ଜୁହାର, ଜୟ ଜଗନ୍ନାଥ ସମସ୍ତଙ୍କେ। ଇଟା କିନି ବହୁତ ଦିନର ଭିଡିଓ ଏ, ଯେନ୍ ଆମର ଗାୟତ୍ରୀର ବିହାଘର ବାଲା ଭିଡିଓ ନି ଦେଇଥିଲି କେଁ, ହେ ବେଲରେ ଯେନ୍ ଗାୟତ୍ରୀର ହାତ ଗଣ୍ଠି ପଡ଼ିଥିଲା ଆଉ ଆମେ ପଲେଇ ଆସ୍ଲୁଁ ଯେ ପୁରା ବିହା ଯାକର ନି ରହେଲୁଁ। କାଁଜେ କି ମୋର୍ ଶ୍ୱଶୁରର ଦେହେ ବହୁତ ଖରାପ ହେଇଯାଇଥିଲା କିନି, ହେଥିର୍ ଲାଗି ଆମକେ ଅଧା ବିହାନୁ ପଲେଇ ଆସ୍ବାର୍ ଲାଗି ପଡ଼ଲା। ଆଉ ଇଟା ଡେରି ନି କରିକିରି କିନି ସାଙ୍ଗେ ସାଙ୍ଗେ ଆମେ ଆୟୁର୍ବେଦିକ ଡକ୍ଟର ନେକି ଟାନି ଆଇଲୁଁ। ତାଲପଟିଆ ନେ ଗୁଟେ ଆୟୁର୍ବେଦିକ ଡକ୍ଟର ଅଛନ୍, ବହୁତ ବଢ଼ିଆ ଟ୍ରିଟମେଣ୍ଟ କରସନ୍। ମୋର୍ ଶ୍ୱଶୁରକେ କିନି ଆଗରୁ ବି ଆନିଥିଲୁଁ, ତାଙ୍କର୍ ଇ ହାତ୍ ଯେନ୍ ଥରଥରାସି, ବୁଢ଼ା ବୁଢ଼ୀ ହେଲେ କିନି ଥରଥରି ବେମାର୍ ସମସ୍ତଙ୍କର୍ ପ୍ରାୟ ବାହାରସି କହ ତ। ତ ମୋର୍ ଶ୍ୱଶୁର ବି ଇଟା ହାତ୍ ଥରୁଥିଲା, ଆଗରୁ ଟ୍ରିଟମେଣ୍ଟ କରୁଥିଲୁଁ, କିନ୍ତୁ ମୋର୍ ଶ୍ୱଶୁର କିନି ମେଡିସିନ୍ ପତର୍ ପୁରା କମ୍ପ୍ଲିଟ୍ ନି କଲେ। ତ ଇଟା କିନି ପାରାଲିସ୍ ଟାଇପ୍‌ର, ତାଙ୍କର୍ ଭୁଜନି ହାତ୍‌ଟା ଉଠେଇ ନି ପାରୁଥିଲେ। ବେଲେ ଇଟା ଡେରି ନି କରିକିରି ଆମେ ଜଲ୍ଦି ସେ ଆନି ଆସ୍ଲୁଁ ତାଙ୍କର୍ ନେକେ। ବେଲେ ଡକ୍ଟର କହିଥିଲେ ଯେ ସକାଲ ଟାଇମ୍‌ରେ ମୋର୍ ଟିକେ ମିଟିଂ ଅଛେ, ହେବା ବେଲେ ତୁମେ ସନ୍ଧ୍ୟା ଟାଇମ୍‌ରେ ଆସ୍ବ କହେଲେ। ବେଲେ ଆମେ ଇଟା ସନ୍ଧ୍ୟା ବେଲେ ବାହାରଲୁ ଆମର୍‌ନୁ କହ ତ। ଆଉ ତାଲପଟିଆଟା ତ ଆମର୍ ଯେନ୍ ଝାରସୁଗୁଡ଼ା ଏୟାରପୋର୍ଟ ଅଛେ କିନି, ତାର୍ ଆଖେ ପାଖେ ଅଛେ, ଜାନିଥିବେ। ଆଉ ହେନେ ନି ଜାନିଥିଲେ ବି କହିଦେସନ୍, ଆୟୁର୍ବେଦିକ ଡକ୍ଟର କେନେ ବସନ୍ କହିଲେ କହିଦେବେ ଯିଏ ହେଲେ। ଆଉ ଇଟା ଆମେ ଫିର୍ଲା ଟାଇମ୍ ଥିକେ ଇଟା ଭସ୍ମାନେ ଇଟା ଉତରି କରି ଇନେ ଖାଏଲୁଁ ଟିକେ ମଞ୍ଚୁରିଆନ୍, ଚାଉମିନ୍ ଏନ୍ତା ଖାଏଲୁଁ, ଚା ଚୁଇ ପିଇଲୁଁ କହ ତ। ଆଉ ଇଟା ପୋଲିସ୍ ମାନେ ପେଟ୍ରୋଲିଂ କରୁଥିସନ୍ କିନି, ଇଟା ଖାଏବାର୍ ଲାଗି ଆସିଥିଲେ। ସେମାନେ ଖାଇକୁଆ ସାରିଲେ, ଆମେ ହେଲେ ଇଟା ମଞ୍ଚୁରିଆନ୍ ଟିକେ ପ୍ୟାକିଂ କଲୁଁ ଆଉ ଇଟା ଘରକେ ଧରିକିରି ପଲେଇ ଆଉଛୁଁ। ଆଉ କି ଜାନେ ବୁଆ ଲେଟ୍ କରିଥିଲେ କେନ୍ତା ହେଇଥିତେ ଯେ। ଆଉ ବୁଢ଼ା ବୁଢ଼ୀ ହେଲେ ତ ସମସ୍ତଙ୍କର ଏନ୍ତା ହେବା। ଆଜକାଲ୍ ବୁଢ଼ା ଆଉ ବୁଢ଼ୀ କାଣା, ଜୁଆନ୍ ମାନକେ ବି ବାତ୍ ଫାତ୍ ହେଇଯାଉଛେ, କାଣା କହେବ ପରେ। ଆଉ ଇଟା ଦେଖ, ମଞ୍ଚୁରିଆନ୍ ବନେଇ କହେଲୁଁ, ପ୍ୟାକିଂ କରି କହେଲୁଁ ଘରକେ ଆନବାର୍ ଲାଗି। ବେଲେ ଇଟା ବନେଇ ଦଉଥିଲେ, ବେଲେ ଆମେ ୱେଟ୍ କରିଛୁଁ। ବହୁତ ସାରା ମେଡିସିନ୍ ଦେସନ୍, ଆୟୁର୍ବେଦିକ ମେଡିସିନ୍ ନା ବହୁତ ସାରା ଦେସନ୍। ହେଥିର୍ ଲାଗି ତାକେ କମ୍ପ୍ଲିଟ୍ କରବାର୍ କଥା, ତାଙ୍କର୍ ଯେତ୍କି କୋର୍ସ ଅଛେ କମ୍ପ୍ଲିଟ୍ କରବାର୍ କଥା। କିନ୍ତୁ ମୋର୍ ଶ୍ୱଶୁର୍ କିନି ପହେଲା ସେ ହାତ୍ ଥରଥରଉଥିଲା ବେଲେ କିନି କମ୍ପ୍ଲିଟ୍ ନି କଲେ, ନାଇଁ ହେଲେ କିନି 50% ପୁରା ଠିକ୍ ହେଇଯାଇଥିଲେ ନ। କମ୍ପ୍ଲିଟ୍ ନି କଲେ କାଣା କରିପାରମା ଆମେ କହ? ଆମେ ତ ଭଲ୍ ରହେବେ କହିକିରି କେନ ତାଙ୍କର୍ ଇଏ କରସୁଁ, କେୟାର୍ କରସୁଁ, ଲେକିନ୍ ସେମାନେ ହିଁ ନି ଖାଏମି ଓଷୋ କହେଲେ, ଓଷୋ ଖାଇ ଖାଇ ବିହଚ୍ ଲାଗି ଯାଉଛେ କହେଲେ, ତାଙ୍କର୍ ଜୀବନ୍ ଥି କେବେ ଏନ୍ତା ମେଡିସିନ୍ ପତର୍ ନି ଖାଇକିନି ବେଲେ ହେଥିର୍ ଲାଗି। ଆଉ ଇଟା ଦେଖ, ଆମେ ପୁହଞ୍ଚା ପୁହଞ୍ଚି ଏଦେ ହେଇଗଲୁନ। ଇଟା ଆମର୍ ଯେନ୍ ଆମ୍ବେଦକର ଛକ୍ ଯାକର୍ ପୁହଞ୍ଚି ଆଇଲୁନ। ତାର୍ ପରେ ମତେ ଡକ୍ଟର କହିଥିଲେ ମେଡିସିନ୍ ଗୁରାକେ ଅଲଗା ଅଲଗା ସେପାରେଟ୍ ସେପାରେଟ୍ କରିଦବ, ଯେନ୍ତା କି ତାଙ୍କେ ଖାଇବାର୍ ଲାଗି ସୁବିଧା ହେବା କହିକିରି କହିଥାନ୍। ଘରକେ ପୁହଞ୍ଚିଲୁ କି ଇଟା ମେଡିସିନ୍ ଗୁରାକେ ପହେଲା ମୁଇଁ ସେପାରେଟ୍ କରବି। ଇଟା ଆମର୍ ଲିପ୍ସାକେ କହିଲି, ଲିପ୍ସା ରେ କହିଲି, ବୋଇଲେ ଇଟା ଲିପ୍ସା ତଲକେ ଉତରି ଥାଏ ଆଉ ଇଟା ମୋର୍ ଶ୍ୱଶୁରକେ ଧରିକିରି ଚଢ଼ଉଛେ, କାଏଁଯେ କି ମୁଇଁ ମେଡିସିନ୍ ପୁରା ଝୁଲାଟେ ଧରିଥିଲି କିନି, ଆଉ ବାକି ଜିନିଷ୍ ଗୁରା କାଣା କାଣା ଧରିଥିଲି, ବୋଇଲେ ଲିପ୍ସା ଇଟା ଧରିକିରି ଚଢ଼ଉଛେ। ଆଉ ତାର୍ ପରେ କା ଇଟା ନେକା ଲିପ୍ସା ରନ୍ଧା ବଢ଼ା ଅଧା ଥିଆ କରିଥିଲା। ପହେଲା ପହେଲା କିନି ହାଥେ ବି ଖୁଏଇ ଲାଗୁଥିଲା, ଏଖେନ୍ ଟିକେ ଭଲ୍ ଅଛନ୍ କହ ତ। ତାହାକେ ପୁରା ଇଞ୍ଜେକ୍ସନ୍ ବି ପୁରା 10ଟା କି 12ଟା ଏନ୍ତା ଡକ୍ଟର ଦେଇଥିଲେ। ହେଟା କେତେ ଦିନେ 2 ଦିନ ଛଡ଼ା ହେନ୍ତା ଦେବ କହିକିରି କହିଥିଲେ, BP check କରିକିରି କହ ତ। ତ ତାଙ୍କର୍ BP check କରବାର୍ ଲାଗି ମୁଇଁ BP ମେସିନ୍‌ଟେ ହେଲେ ଡିଜିଟାଲ୍ ବାଲାଟା ଆମେ ଆନି କହିଥିଲି ମେଡିସିନ୍ ଦୁକାନ ବାଲାକେ। ମାନେ ଆମର୍ ଭୂମି କହିଥିଲା କହ ତ, ଭୂମିକେ ମୁଇଁ କହିଥିଲି, ବୋଇଲେ ଆନି ଦେଇଥିଲେ। କେତେ, 2000 କି 2500 କି 3000 ହେନ୍ତା ପାଖାପାଖି ପଡ଼ିଥିଲା। ଆମରନ୍ କମ୍ପାନୀର ଏ ଯେ ବଢ଼ିଆ BP ମାପି ହେସି, ଭଲ୍ ଲାଗ୍ସି। ଆଉ ଇଟା ଯେନ୍ ମେଡିସିନ୍ ଗୁରାକେ ସେପାରେଟ୍ ସେପାରେଟ୍ କରିଦଉଛେଁ, ନାହେଲେ ଏତ୍କି ସାରା ମେଡିସିନ୍ ଲାଗି ତ ମାନେ ଭୁଲି ହେଇଯିବା କେନ୍ଟା କେତେବେଲେ ଖାଇବାର୍। ହେଥିର୍ ଲାଗି ମୁଇଁ ଏନ୍ତା ପେପର୍ ଥିକେ ରଖିକରି ମୁଇଁ ଲେଖିଦେସି, ଯେନ୍ଟା କି ୟାଦ୍ ରହେବା। ଆଉ ହେ ଯେନ୍ ବ୍ଲାକ୍ କଲର୍ ଥାକି ଥାକି ଯେନ୍ ଦେଖୁଛନ୍ ଆପଣମାନେ, ହେଟା କିନି ଇଞ୍ଜେକ୍ସନ୍ ଗେରା, ହେଟା କିନି BP check କରିକରି BP ଯେନ୍ ଦିନ ଠିକ୍ ଥିବା, ସେଦିନ ତାହାକେ ଇଞ୍ଜେକ୍ସନ୍ ଦିଆହେବା ଭେନ୍ ଥିକେ। ଆଉ କିନି ମୋର୍ ଶ୍ୱଶୁରର୍ ଭେନ୍ ଖୁଜି ଖୁଜି ବି ପାଗଲ୍ ହେଇଯିବ, ମାନେ ନି ପାଅ। ବୁଢ଼ା ବୁଢ଼ୀ ହେଲେ ତାଙ୍କର୍ ସ୍କିନ୍ ଗେରା ଟିକେ ଇଏ ହେସି କିନି, କିନ୍ତୁ ତାଙ୍କର୍ଟା ଭେନ୍ ଖୁଜି ଖୁଜି ବି ଆମେ ନି ପାଏଲୁ। ଭିଡିଓ ମୁଇଁ ଏଥି ଦେଇଛେଁ, ଆପଣମାନେ ଦେଖି ପକାବେ। ଆଉ ଇ ଭିଡିଓଟା ବହୁତ ଦିନର୍ ଭିଡିଓ ଏ, କିନ୍ତୁ ମୁଇଁ ଆପଣମାନକେ ଏଛେନ୍ ଦଉଛେଁ। ବହୁତ୍ ବଡ଼୍ ବଡ଼୍ ଘଟଣା ଗେରା ଆମର୍ ଘରେ ଘଟି ଯାଇଛେ, କାଣା କରବି। ମୁଇଁ ଆପଣମାନକେ ଧୀରେ ଧୀରେ କରି ସବୁ କଥା କହେବି, ନି କହେଲେ ଆଉ କାହିଁ ଯିବି କହ? ସବୁ କଥା ସେୟାର କରବି, ଲେକିନ୍ ଟିକେ ସମୟ ଲାଗ୍ବା କହ ତ। लगता है भूल गए। इस घर में मेरी चलती है, ऐसा सिर्फ मुझे ही लगता है। टीटू, टीटू, कहाँ हो तुम? हाँ बेटा। हैं? आजकल मेरे कान में कैसी कैसी आवाज़? हैं? मैं इतने दिनों से बोल रहा दिया है, लेकिन कुछ दिख नहीं रहा है। टीटू! टीटू! हाँ? टीटू, डरना नहीं, मैं आ गया हूँ। सब कुछ कितना छोटा दिख रहा है। ଏ ବା, କଟନ ଢୁକି ମଲା। ବୁଢ଼ାକେ ଧରବୁ ରୋ। ମୁଇଁ ତକିଆ ଗୋଟେ ଦେଇଦେବ। ढेर सारा चॉकलेट और रागी का गुडनेस, मतलब हर बाइट में रोजान चॉकलेटी टच। यमी चीज और रोजान क्रंची वेफर्स में टाटा सत्तू रागी बाइट क्रीम वेफर्स। ଇଞ୍ଜେକ୍ସନ୍ ଦେଲା ଟାଇମ୍ ଥି କିନି ହେ, ସେ ସିରିଞ୍ଜ ଭିତରେ ଯେନ୍ ମେଡିସିନ୍ ଥିସି କିନି, ସେଟା ଭିତର ଆଡ଼େ ନି ଯାଉଥିଲା। କେତେ କଷ୍ଟେ ମଷ୍ଟେ ଯାଇଛେ। ଭିଡିଓ ବି ଇଠାନେ ଶେଷ କରୁଛେ, ରହୁଛେ, ବାଏ ବାଏ, ଟେକ୍ କେୟାର।